ଆଜ୍ଞା ଜୁହାର, ମୁଇଁ ଗୌରୀଶଙ୍କର ସ୍ୱାଗତ କରୁଛେଁ ଏସ୍ଆର୍ ବେବି ୟୁଟ୍ୟୁବ୍ ଚ୍ୟାନେଲ୍‌କେ। ମାନେ ଦେଖୁଛନ୍ ଭାବର୍ ମିଲନ। ଆଜ୍ ଆମର୍ ଠାନେ ଅଛନ୍ ଗୁଟେ ଡଣ୍ଡ କଲାକାର, ଆସୁନ୍ ତାକନେ ଭେଟଘାଟ ହେମା। ନମସ୍କାର। ଭାଇ ସ୍ୱାଗତ, ଏସ୍ଆର୍ ବେବି ୟୁଟ୍ୟୁବ୍ ଚ୍ୟାନେଲ୍‌ରୁ ଆପଣଙ୍କୁ ବହୁତ ସ୍ୱାଗତ କରାହଉଛି। ଏତ୍କି ଛୋଟ ବୟସରୁ, ଏତ୍କି ପିଲା ବୟସରୁ, ଯୁବକ ସମୟରେ ଆପଣ ଯାହା ହଉ ଇ ଡଣ୍ଡେ ପାଦ ଦେଇଛନ୍, ବହୁତ ଖୁସି ଲାଗୁଛେ। ଆର୍ ଆପଣ ଇ ଚ୍ୟାନେଲ୍‌କେ ଆଜି ପହଞ୍ଚିକିରି ଆପଣଙ୍କୁ କେନ୍ତା ଲାଗୁଛେ? ଆଜ୍ଞା, ମତେ ତ ବହୁତ ଖୁସି ଲାଗୁଛେ ଯେ ମୁଇଁ ଗୁଟେ ଏସ୍ଆର୍ ବେବି ଗୁଟେ ଚ୍ୟାନେଲ୍ ବୋଲି ଅଛେ, ମୁଇଁ ସେ ଚ୍ୟାନେଲ୍‌ରେ ଗୁଟେ ଭିଡ଼ିଓ ବାହାର କରି ପାରୁଛେଁ, ଆର୍ ମତେ ବହୁତ ଖୁସି ଲାଗୁଛେ। ଏତ୍କି ଆପଣ 17 ବର୍ଷ ବୟସରେ ଗୁଟେ ଚ୍ୟାନେଲ୍‌କେ ଆପଣ ଆଜି ପାଇଛନ୍। ଆର୍ ଆପଣଙ୍କର ପରିଚୟ ଦେବେ, ଡଣ୍ଡେ କାଁ ରୋଲ୍ କରସନ୍ ବି କହେବେ, ଆର୍ ଦର୍ଶକମାନଙ୍କୁ ମୋହିତ କରବାର୍ ଲାଗି ଆପଣ ଗୁଟେ ଗୀତଟେ ବି ଗାଇବେ। ଆଜ୍ଞା, ମୋର୍ ନାଁ ଲାୟନ୍ ରାଜହଂସ, ମୋର୍ ଘର୍ ହଉଛେ ରକ୍ସା, ରକ୍ସା ଖଇରମାଲ, ମୋର୍ ପୋଷ୍ଟ ଅଫିସ୍ ହଉଛେ ରକ୍ସା, ପଞ୍ଚାୟତ ଦହ୍ୟା ରକ୍ସା, ଆର୍ ଥାନା ମନମୁଣ୍ଡା। ମୁଇଁ ଆଜ୍ଞା ଡଣ୍ଡେ ବାଣୀ ରୋଲ୍ ବାହାରସି, ଠେଟେଲ୍ ଯେନ୍ଟା କି। ଶୁନ୍ ଗୋ ମାମୁଁ ହେତୁ କରି ମୋର୍ ନାଁ କେ ନାଇଁ ଯା ଭୁଲି, ନାଁଟା ହେଉଛେ କୁଟିଲା। ହେ ଛୁଆନୁ ମୁଇଁ ଜୁଆନ୍ ହେଲି, ସଂସାର ସୁଖେ ନାଇଁ ପାଇଲି, ବଡ଼ା ଦୁଃଖେ ମୋର୍ ଦିନଟା ଗଲା ଗୋ। ମାମୁଁ ଗୋ, ମୋର୍ କଥାଟା ହେଲା ଅଡୁଆ। ହେ ମାମୁଁ ଗୋ, ମୋର୍ କଥାଟା ହେଲା ଅଡୁଆ। ବାଲୁ ତ ବୟସେ ମୋର୍ ବୁଆକେ ହରାନି, ଘରେ ଅଛେ ମା ବୁଢ଼ୀ, ମୋର୍ ମାମୁଁ ଗୋ, ଘରେ ଅଛେ ମା ବୁଢ଼ୀ। ସବୁ ତ ଜାନୁଛେ, କିଛି ନାଇଁ କହୁଛେ, ଝି ମୋର୍ ଗଲାନ ବଢ଼ି, ମୋର୍ ମାମୁଁ ଗୋ, ଝି ମୋର୍ ଗଲାନ ବଢ଼ି। ହେ ଘରେ ଅଛେ ମୋର୍ ବହୁ, ସେ ହେଲେ ଗୋ ଜାନବା କାହୁଁ, ଘରେ ଅଛେ ମୋର୍ ବହୁ, ସେ ହେଲେ ଗୋ ଜାନବା କାହୁଁ, ନାକେ ଦାଦା ହେଇଛନ୍ ଗୋ ତାକେ ବିହା। ଆର୍ ମାମୁଁ ଗୋ, ମୋର୍ କଥାଟା ହେଲା ଅଡୁଆ। ନାରୀ ଜନମଟା ମୋର୍ ବେକାର ହେବା କାଏଁ ସେ ଗୋ, ମରୁଛେଁ ମୁଇଁ ଭାଲି ଭାଲି, ମୋର୍ ମାମୁଁ ଗୋ, ମରୁଛେଁ ମୁଇଁ ଭାଲି ଭାଲି। ଦଦା ଚନ୍ଦ୍ରସେନା ଗଗଷ୍ଟେ ରହେଲା, ମୋର୍ ବହୁକେ ଯୁଗି ଯୁଗି ମଲି, ମୋର୍ ମାମୁଁ ଗୋ, ବହୁକେ ଯୁଗି ଯୁଗି ମଲି। ଆର୍ ଭଲ୍ ପାଇକେ କର୍ତା ଦୟା ତାକେ ମୁଇଁ ହେତି ବିହା, ଭଲ୍ ପାଇକେ କର୍ତା ଦୟା ତାକେ ମୁଇଁ ହେତି ବିହା, ନାଇଁ ହେଲେ ପଲେଇ ଯାଏତି ଉଧୁଲିଆ। ଆର୍ ମାମୁଁ ଗୋ, ମୋର୍ କଥାଟା ହେଲା ଅଡୁଆ। ଠିକ୍ ଅଛେ, ଆମର୍ ଇ ଚ୍ୟାନେଲ୍‌ରେ ଆପଣ ଆସିକିରି ଯା ହଉ, ଦର୍ଶକମାନେ ଗୁଟେ ଉତ୍ସାହୀ ଯୁବକକେ ଆଜି ପାଇଛନ୍, ହେଲା କି ନି? ଆମେ ବି ବହୁତ ଖୁସି। ଆମର ଇ ଚ୍ୟାନେଲ୍ ତରଫରୁ ଆପଣଙ୍କୁ ଦେଖିବେ, ସେଥିଲାଗି ଆପଣ ସବସ୍କ୍ରାଇବ୍ କରବା ଲାଗି କିଛି କହିଦେବେ। ଆଜ୍ଞା, ଦର୍ଶକ ବନ୍ଧୁ ନମସ୍କାର। ଆମର୍ ଏସ୍ଆର୍ ବେବି ୟୁଟ୍ୟୁବ୍ ଚ୍ୟାନେଲ୍‌କେ ଲାଇକ୍ କରବେ, ସେୟାର କରବେ ଏଣ୍ଡ ବେଲ୍ ଆଇକନ୍ ଦବାବାର ନାଇଁ ଭୁଲବେ। ଠିକ୍ ଅଛେ, ଭେଟିକିରି ବହୁତ ଖୁସୁ ଆମେ, ହେଲା। ଫେର୍ କେବେ ଭେଟ୍ ପଡ଼ମା। ଜୁହାର।